ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। ସମ୍ବଲପୁର ଚିପିଲିମା ଠାନେ 100 କୋଟି ଟଙ୍କା ଖର୍ଚ୍ଚାତି କରାଯିବା ମାଛ୍ ଚାଷ ପ୍ରକଳ୍ପ, କହେଲେ କେନ୍ଦ୍ର ଶିକ୍ଷା ମନ୍ତ୍ରୀ। କୁଚିଣ୍ଡା ଇଲାକାର ବିକାଶ ଲାଗି 100 କୋଟିନୁ ଅଧିକା ଟଙ୍କାର ପ୍ରକଳ୍ପର କଲେ ଶିଳାନ୍ୟାସ ଆର୍ ଉଦ୍ଘାଟନ। ଅପରେସନ ସିନ୍ଦୂର ହଉଛେ ଭାରତୀୟ ସେନାର ସାହସ ଆର୍ ନାରୀ ସମ୍ମାନର ପ୍ରତୀକ, କହେଲେ ମୁଖ୍ୟମନ୍ତ୍ରୀ। ରାଜ୍ୟତ ଶିଳ୍ପ ତାଲିମ ଲାଗି ବିଶ୍ୱସ୍ତରୀୟ ଦକ୍ଷତା ବିକାଶ କେନ୍ଦ୍ର ଥାପନା କରବାର୍‌କେ ଓଏମସିର ପ୍ରତିଷ୍ଠା ଦିବସଥି ମୁଖ୍ୟମନ୍ତ୍ରୀଙ୍କର ପ୍ରସ୍ତାବ। ଆଉର୍ ଡେଙ୍ଗୁ ରୋଗ ବାବଦେ ଲୋକକୁ ସଚେତନ କରବାର୍ ଲାଗି ଆଏଜ୍ ପାଳନ କରାଯାଉଛେ ଜାତୀୟ ଡେଙ୍ଗୁ ଦିବସ। ଏଥର ପୂରା ଖବର। କେନ୍ଦ୍ର ଶିକ୍ଷାମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ଆଏଜ୍ ନିଜର ନିର୍ବାଚନ ମଣ୍ଡଳୀର ଭିନ୍ ଭିନ୍ ଇଲାକା ଗସ୍ତ କରିକରି କାର୍ଯ୍ୟକ୍ରମମାନକେ ଯୋଗ ଦେଇଛନ୍। ସକାଲ ବେଲା ସମ୍ବଲପୁର ପାଖର ଚିପିଲିମା ଓୟୁଏଟି କୃଷି ମହାବିଦ୍ୟାଳୟ ଠାନେ ସଭାଗୃହ ଉଦ୍ଘାଟନ କରିକରି ଇ ଶିକ୍ଷାନୁଷ୍ଠାନ 60 ବଛରନୁ ଅଧିକା ହେଲା ମେଧାବୀ ଛାତ୍ରଛାତ୍ରୀ ତିଆର କରିକରି ରାଜ୍ୟକେ ଗର୍ବିତ କରିଛେ ବୋଲି କହିଛନ୍। ଚିପିଲିମା କ୍ୟାମ୍ପସର ଭିତ୍ତିଭୂମିକେ ଆହୁରି ବରକସ୍ କରବାର୍ ଲାଗି ରାଜ୍ୟ ସରକାର 80 କୋଟି ଟଙ୍କା ବ୍ୟବସ୍ଥା କରିଛନ୍ ବୋଲି ଶ୍ରୀ ପ୍ରଧାନ କହିଛନ୍। ସେନ୍ତା କେନ୍ଦ୍ର ସରକାର ଚିପିଲିମା ଠାନେ 100 କୋଟି ଟଙ୍କା ଖର୍ଚ୍ଚା କରିକରି ଅତ୍ୟାଧୁନିକ ମତ୍ସ୍ୟ ପ୍ରକ୍ରିୟାକରଣ ପ୍ରଶିକ୍ଷଣ କେନ୍ଦ୍ର ଥାପନା କରବେ ବୋଲି ଶ୍ରୀ ପ୍ରଧାନ କହିଛନ୍। ପାଖାପାଖି ଏଇ ତ 100 କୋଟି ଟଙ୍କାର ଇଏ ସରକାର ସମୟରେ ବି ପୁନର୍ନିର୍ମାଣର କାମ, ୟାକୁ ଶ୍ରୀବନ୍ତ କରିବାର ଆପଣମାନେ ଦାୟିତ୍ୱ ନେଲେ। ବୋଧେ ଓୟୁଏଟି ଚିପିଲିମା କ୍ୟାମ୍ପସର ଏକକାଳୀନ ପରିବୃଦ୍ଧି ବୋଧେ ହବା ଦିନରୁ କେବେ ଏତେ ମାତ୍ରାରେ ହେଇନଥିଲା। ଏଇଟା ଗୋଟେ ବଡ଼ ଉପଲବ୍ଧି, ଇଏ ଆରମ୍ଭ ହେଲା ମାତ୍ର। ଶ୍ରୀ ପ୍ରଧାନ ଆହୁରି କହିଛନ୍, ଆଏବା ଦିନେ ସମ୍ବଲପୁର କୃଷି ମହାବିଦ୍ୟାଳୟନ ଚାଷବାସ ଥି ପ୍ରଯୁକ୍ତି ବିଦ୍ୟାର ବ୍ୟବହାର ନେଇକରି ନୂଆ ପାଠ୍ୟକ୍ରମ ବ୍ୟବସ୍ଥା କରବାର, ଚାଷୀମାନକୁ ତାଲିମ, ଧାନ ସହିତ ଅଲଗା ଚାଷ ଥି ଉତ୍ପାଦନ ବଢ଼ବାର, ଫସଲ ନୁକସାନ ରୋକବାର ବାଗି ଦିଗ୍‌କେ ପ୍ରାଧାନ୍ୟ ଦିଆଯିବା। ଇ ଅବସରେ ଉପମୁଖ୍ୟମନ୍ତ୍ରୀ ଆଉ କୃଷିମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, ପଞ୍ଚାୟତିରାଜ ମନ୍ତ୍ରୀ ରବିନାରାୟଣ ନାୟକଙ୍କର ସହିତ ବହୁତ ବିଶିଷ୍ଟ ବ୍ୟକ୍ତି ଯୋଗ ଦେଇଥିଲେ। ଇତାର ଉତ୍ତରୁ ଶ୍ରୀ ପ୍ରଧାନ କୁଲୁଣ୍ଡି ଶାରୀରିକ ଶିକ୍ଷା ସରକାରୀ ମହାବିଦ୍ୟାଳୟ ପରିଦର୍ଶନ କରିକରି କର୍ତ୍ତୃପକ୍ଷ ଆଉ ଛାତ୍ରଛାତ୍ରୀମାନଙ୍କର ସାଙ୍ଗେ ଆଲୋଚନା କରିଛନ୍। ସେନ୍ତା କୁଚିଣ୍ଡା ଠାନେ ଅସ୍ଥାୟୀ କେନ୍ଦ୍ରୀୟ ବିଦ୍ୟାଳୟ ଲୋକାର୍ପଣ ଆଉ ସ୍ଥାୟୀ କ୍ୟାମ୍ପସର ଭୂମିପୂଜନ କରିଛନ୍। ଇ ଅବସରେ କେନ୍ଦ୍ରମନ୍ତ୍ରୀ ଇଲାକାନ ପାଖାପାଖି 34 କୋଟି ଟଙ୍କାର 23ଟା ପ୍ରକଳ୍ପର ଉଦ୍ଘାଟନ ଆର୍ 72 କୋଟି ଟଙ୍କାର 48ଟା ପ୍ରକଳ୍ପର ଭୂମିପୂଜନ କରିଛନ୍। ଅପରେସନ ସିନ୍ଦୂର ହଉଛେ ଭାରତୀୟ ସେନାର ସାହସ ଆର୍ ନାରୀ ସମ୍ମାନର ପ୍ରତୀକ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଅପରେସନ ସିନ୍ଦୂର ଆଉ ଭାରତୀୟ ସେନାର ପରାକ୍ରମକେ ସମ୍ମାନ ଜନେଇକରି ମିଶନ ଶକ୍ତି ବିଭାଗ ତରଫୁ ଭୁବନେଶ୍ୱର ଠାନେ ଆଏଜ୍ ହେଇଥିବାର ସିନ୍ଦୂର ଯାତ୍ରା ଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ ଇଟା କହିଛନ୍। କାର୍ଯ୍ୟକ୍ରମ ଥି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଯୋଗ ଦେଇକରି ସେନାର ଯବାନମାନଙ୍କର ବୀରତ୍ୱର ପ୍ରଶଂସା କରିଛନ୍। ସିନ୍ଦୂର ଯାତ୍ରା ଆଏଜ୍ ଉପରବେଲା 5:30 ବଜେ ଭୁବନେଶ୍ୱର ମାଷ୍ଟର କ୍ୟାଣ୍ଟିନ୍ ଛକନୁ ବାହାରି କରି ରମାଦେବୀ ବିଶ୍ୱବିଦ୍ୟାଳୟ ତକ୍ ଯାଇଥିଲା। ଉତ୍ତରାଞ୍ଚଳ ରାଇସ୍ପୋର୍ଟ ଡିଭିଜନର ଜିଲ୍ଲାମାନକୁ ନେଇକରି ଆଏଜ୍ ସମ୍ବଲପୁର ଠାନେ ଓଡ଼ିଶା ଭିଜନ 2036 ଆର୍ ବିକଶିତ ଭାରତ 2047 ଲାଗି ବିକଶିତ ଓଡ଼ିଶା ପରାମର୍ଶ କର୍ମଶାଳା ହେଇଯାଇଛି। କାର୍ଯ୍ୟକ୍ରମ ଥି ବିଧାନସଭା ଉପବାଚସ୍ପତି ଭବାନୀ ଶଙ୍କର ଭୋଇ, ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, ବଲାଙ୍ଗୀର ସାଂସଦ ସଙ୍ଗୀତା ସିଂଦେଓ, ଉତ୍ତରାଞ୍ଚଳ ରାଇସ୍ପୋ କମିଶନର ସଚିନ ରାମଚନ୍ଦ୍ର ଯାଦବ ଆର୍ ନଅଟା ଜିଲ୍ଲାର ଜିଲ୍ଲାପାଳ ଉପସ୍ଥିତ ଥିଲେ। ସରକାରୀ ଅଧିକାରୀମାନଙ୍କର ସହିତ ଜନସାଧାରଣ, କର୍ପୋରେଟ ହାଉସ୍ ପ୍ରତିନିଧିମାନେ ଭିଲ୍ ସାମିଲ ହେଇକରି ବିକଶିତ ଓଡ଼ିଶାକେ ନେଇକରି ନିଜର ମତାମତ ଦେଇଥିଲେ। ଅପରେସନ ସିନ୍ଦୂର ସଫଳତାର ଭାରତୀୟ ସେନାବାହିନୀର ପରାକ୍ରମର ସମ୍ମାନ ଜନାବାର ଲାଗି ଆଏଜ୍ ସମ୍ବଲପୁର ଠାନେ ତିରଙ୍ଗା ଶୋଭାଯାତ୍ରାର ଆୟୋଜନ କରାଯାଇଥିଲା। କେନ୍ଦ୍ର ଶିକ୍ଷାମନ୍ତ୍ରୀ ଆଉ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ଯୋଗ ଦେଇକରି ଅପରେସନ ସିନ୍ଦୂର ଉତରୁ ଭାରତୀୟ ସୈନିକମାନଙ୍କର ପରାକାଷ୍ଠା ସାରା ପୃଥ୍ୱୀ ଦେଖିଛେ ଆଉ ଭାରତର ନୂଆ ପରିଚୟ ବନିଛେ ବୋଲି କହିଛନ୍। ଶୋଭାଯାତ୍ରା ଥି ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ, ପଞ୍ଚାୟତିରାଜ ମନ୍ତ୍ରୀ ରବିନାରାୟଣ ନାୟକଙ୍କର ସହିତ ବହୁତ ବିଶିଷ୍ଟ ବ୍ୟକ୍ତି, ସାମାଜିକ, ସାଂସ୍କୃତିକ, ସ୍ୱେଚ୍ଛାସେବୀ ଅନୁଷ୍ଠାନ ଆଉ ଜନସାଧାରଣ ଯୋଗ ଦେଇଥିଲେ। ଶୋଭାଯାତ୍ରା ସହରର ଜେଲ୍ ଛକନୁ ବାହାରି କରି ନେଲସନ ମଣ୍ଡେଲା ଛକ ତକ୍ ଯାଇଥିଲା। ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ଶିବିର ଆଏବା ସୋମବାର 19 ତାରିଖ ନୂଆ ଜାଗା ଭୁବନେଶ୍ୱର ୟୁନିଟ୍ 2 ଅଶୋକ ନଗର ଠାନେ ଥିବାର ଆଘର ସରକାରୀ ପ୍ରାଥମିକ ବିଦ୍ୟାଳୟନ ହେବା। ଇଥିର୍ଲାଗି ଆଏଜ୍ ଦିନର 11 ବଜେନୁ ପଞ୍ଜୀକରଣ ମୂଲ ହେଇଛେ। ଆଗ୍ରହୀ ଲୁକେ ଜନଶୁଣାଣି ପୋର୍ଟାଲ janashunani.odisha.gov.in ଆଉ ଜନଶୁଣାଣି ମୋବାଇଲ ଆପ୍ଲିକେସନ ଜରିଏ ପଞ୍ଜୀକରଣ କରିପାରବେ। ଦେଶର ଭିନ୍ ଭିନ୍ ବିଶ୍ୱବିଦ୍ୟାଳୟ ତୁର୍କୀର ବିଶ୍ୱବିଦ୍ୟାଳୟମାନଙ୍କର ସାଙ୍ଗେ ହେଇଥିବାର ସବୁ ବୁଝାମଣା ପତ୍ର ବାତିଲ କରିଦେଇଛନ୍। ଦିଲ୍ଲୀର ଜାମିଆ ମିଲିଆ ଇସଲାମିଆ ବିଶ୍ୱବିଦ୍ୟାଳୟ ତୁର୍କୀ ସରକାରଙ୍କର ସବୁ ଶିକ୍ଷାନୁଷ୍ଠାନମାନଙ୍କର ସାଙ୍ଗେ ହେଇଥିବାର ସବୁ ବୁଝାମଣା ପତ୍ରକେ ତୁର୍ତୀ ବାତିଲ ଘୋଷଣା କରିଛେ। ହାଇଦ୍ରାବାଦ ମୌଲାନା ଆଜାଦ ରାଷ୍ଟ୍ରୀୟ ଉର୍ଦ୍ଦୁ ବିଶ୍ୱବିଦ୍ୟାଳୟ ଭିଲ୍ ତୁର୍କୀର ୟୁନୁସ୍ ଏମର ପ୍ରତିଷ୍ଠାନ ସାଙ୍ଗେ ବୁଝାମଣା ପତ୍ର ବାତିଲ କରିଛେ। ଇତାର ଆଗନୁ ଜବାହରଲାଲ ନେହେରୁ ବିଶ୍ୱବିଦ୍ୟାଳୟ ଭିଲ୍ ବୁଝାମଣା ପତ୍ର ସବୁ ବାତିଲ କରିଛେ। ଜାତୀୟ ସୁରକ୍ଷାକେ ନଜର ଥି ରଖିକରି ଇ ନିଷ୍ପତ୍ତି ନିଆଯାଇଥିବାର ଜଣାପଡ଼ିଛେ। ଅପରେସନ ସିନ୍ଦୁର ବେଲକେ ପାକିସ୍ତାନକେ ତୁର୍କୀ ସମର୍ଥନ କରିଥିବାର କଥା ଜଣାପଡ଼ବାର ଉତରୁ ତୁର୍କୀର ସବୁ ଦରବାର ପର୍ଯ୍ୟଟନକେ ଭିଲ୍ ବୟକଟ କରାହେଇଛେ। ପହଲଗାମ ଆତଙ୍କବାଦୀ ଆକ୍ରମଣ ଘଟଣା ଉତରୁ ପାକିସ୍ତାନ ସମର୍ଥିତ ଆତଙ୍କବାଦକେ ନେଇକରି ଭାରତ ବିଶ୍ୱ ସମୁଦାୟ ଆଗାଡ଼େ ତଥ୍ୟ ଉପସ୍ଥାପନ କରବେ। ଇଥିର୍ ଲାଗି ଭାରତର ସର୍ବଦଳୀୟ ପ୍ରତିନିଧି ଦଲ ଭିନ୍ ଭିନ୍ ଦେଶ ଯାଇକରି ପାକିସ୍ତାନର ଆତଙ୍କବାଦ ସମର୍ଥନକେ ନେଇକରି ଭାରତର ଆଭିମୁଖ୍ୟ ବାବଦେ ଜନାବେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ରାଜ୍ୟେ ମିଶ୍ରିତ ଅର୍ଥନୀତି ମୂଲ କରବାର୍ ଲାଗି ଭରପୁର ସୁଯୋଗ ରହିଛେ। ଖଣିଜ ଉତ୍ପାଦନ ସଙ୍ଗେ ଇଥି ଗୁଣାତ୍ମକ ମାନ ବଢ଼ାଗଲେ ରାଜ୍ୟେ ବହୁତଟେ ଶିଳ୍ପାୟନ ହେଇପାରବା ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର କୃଷି ଶିକ୍ଷା ସଦନ ଠାନେ ଓଡ଼ିଶା ଖଣି ନିଗମ, ଓଏମସିର 70 ନମ୍ବର ପ୍ରତିଷ୍ଠା ଦିବସ ସମାରୋହ ଥି ଯୋଗ ଦେଇକରି ମୁଖ୍ୟମନ୍ତ୍ରୀ କହିଛନ୍, 70 ବଛର ଆଘନୁ ମାତରକ 1 କୋଟି ଟଙ୍କାର କାରବାର କରି କରି ତାର୍ ଯାତ୍ରା ମୂଲ କରିଥିବାର ଓଏମସି ଆଜି ଓଡ଼ିଶାର ବିକାଶର ସାରଥି ଆର୍ ଦେଶର ଅର୍ଥନୈତିକ ଅଭିବୃଦ୍ଧିର ବଡ଼େଟେ ଭୂମିକା ନେଇଛେ। ରାଜ୍ୟେ ଶିଳ୍ପ ତାଲିମ, ବିଶ୍ୱସ୍ତରୀୟ ଦକ୍ଷତା ବିକାଶ କେନ୍ଦ୍ର ସ୍ଥାପନା ଆଉ ଖଣି ଏଲାକାମାନକେ ଆଇରନ୍ ପିଲେଟ୍ ପ୍ଲାଣ୍ଟ ସ୍ଥାପନା କରବାର୍‌କେ ମୁଖ୍ୟମନ୍ତ୍ରୀ ପରାମର୍ଶ ଦେଇଛନ୍। ୱାର୍ଲଡ କ୍ଲାସ୍ ଦକ୍ଷତା ତାଲିମ କେନ୍ଦ୍ର, ସେଥିରେ ବିଭିନ୍ନ ପ୍ରକାରର ଖଣି ଉତ୍ତୋଳନ ସହିତ ଶିଳ୍ପରେ ବି ସେମାନେ କେମିତି କାମରେ ଲାଗିପାରିବେ, ସେମାନଙ୍କୁ କିଭଳି ଭାବରେ ସ୍କିଲ୍ କରାଯାଇପାରିବ, ଦକ୍ଷତା ତାଲିମ କେନ୍ଦ୍ର ଯଦି କରାଯାଇପାରିବ, ତାହେଲେ ନିଶ୍ଚିତ ଭାବରେ ତ ଏଇଭଳି ଭାବରେ ଆମେ ଅନେକ କାମ କରିପାରିବା। ଏବଂ ମୁଁ ଭାବୁଛି ସବୁଠାରୁ ବଡ଼ କଥା ହେଲା, ଓଡ଼ିଶାକୁ ଆମକୁ 2036ରେ ଆମେ ଆମର ସ୍ୱପ୍ନ ଦେଖିବା କଥା ଯେ କେମିତି ହେଇଥିବ। ତ ସେଥିପାଇଁ ଆମକୁ ନୂଆ ଭିଜନ ଆଉ ନୂଆ ସମୃଦ୍ଧ ଓଡ଼ିଶାରେ 36 କାର୍ଯ୍ୟକ୍ରମ ହେବ, 36 ପାଇଁ 2036। ଇ ଅବସରେ ମୁଖ୍ୟମନ୍ତ୍ରୀ ବଡ଼ବିଲର ଟୁବନା ଲୁହାପଥର ଖଣି ଫେର୍ଘେ ମୂଲ କରିଛନ୍। କେନ୍ଦୁଝର ବଡ଼ବିଲ ଆର୍ କୋଇଡ଼ା ଖଣି ଏଲାକାନ 920 କିଲୋୱାଟ୍ ପି ସୌରଶକ୍ତି ପ୍ରକଳ୍ପ, ତିରଙ୍ଗ ପାହାଡ଼ ଖଣି ଆର୍ ରେଙ୍ଗାଲବେଡ଼ାନ ଆର୍ଆଇ କଲୋନୀକେ ବିଦ୍ୟୁତ ଯୋଗାଣ ପ୍ରକଳ୍ପକେ ଭିଲ୍ ମୁଖ୍ୟମନ୍ତ୍ରୀ ଶୁଭାରମ୍ଭ କରିଛନ୍। ଡେଙ୍ଗୁର କାରଣ ଆର୍ ନିରାକରଣ ବାବଦେ ଲୁକ୍‌କୁ ସଚେତନ କରବାର୍ ଲାଗି ଆଜ୍ ପାଲନ ହଉଛେ ଜାତୀୟ ଡେଙ୍ଗୁ ଦିବସ। ଡେଙ୍ଗୁ ଦିବସ ଲାଗି ଇ ବଛରର ବାର୍ତ୍ତା ରହିଛେ, ଲୁକର ଜରିଏ ହିଁ ଡେଙ୍ଗୁନୁ ସୁରକ୍ଷିତ ରହିହେବା। ବିଶେଷଜ୍ଞମାନଙ୍କର କହେବାର ଅନୁସାରେ ପରିବେଶ ସଫା ରଖବାର ଆଉ ସବୁଦିନେ ମଶାରୀ ବ୍ୟବହାର କରଲେ ଡେଙ୍ଗୁ ବାଗିର ମଶାବାହିତ ରୋଗନୁ ଦୂରେ ରହିହେବା। ଜର୍ ସହିତେ ମୁଣ୍ଡ ଦୁଖା ଆର୍ ବାନ୍ତି ହେବା, ମୁହଁ ଆର୍ ନାକୁ ରକତ ବାହାରବାର ସହିତେ ଭୋକ୍ ମରିଯିବାର ଆର୍ ପ୍ଲେଟଲେଟ୍ କମିଯିବାରଟା ହଉଛେ ଡେଙ୍ଗୁର ଲକ୍ଷଣ। ଇତାର ଭିତରୁ କେନ୍ସି ଲକ୍ଷଣ ଦେଖାଦେଲେ ପରୀକ୍ଷା କରେଇ ନେବାର୍‌କେ ସ୍ୱାସ୍ଥ୍ୟ ବିଭାଗ ତରଫୁ କୁହାଯାଇଛେ। ଇ ଅବସରେ ଆଜ୍ ରାଜ୍ୟର ଭିନ୍ ଭିନ୍ ଜାଗାନ କାର୍ଯ୍ୟକ୍ରମମାନ ଆୟୋଜନ କରାଯାଇଛେ। ବୌଦ୍ଧ ଜିଲ୍ଲା ମନମୁଣ୍ଡା ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ର ସଭାଗୃହନ ଜାତୀୟ ଡେଙ୍ଗୁ ଦିବସ ପାଲିତ ହେଇଯାଇଛେ। ବିପିଏମ୍ ରାଜେଶ କୁମାର ମହାପାତ୍ରଙ୍କର ସଭାପତିତ୍ୱ ଥି ହେଇଥିବାର କାର୍ଯ୍ୟକ୍ରମ ଥି ସିଏଚସି ଅଧ୍ୟକ୍ଷ ଡାକ୍ତର ମହେନ୍ଦ୍ର କୁମାର ସଏ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଡେଙ୍ଗୁ ରୋଗ ବାବଦେ ସଚେତନ କରିଥିଲେ। ଦେବଗଡ଼ ଜିଲ୍ଲା ମୁଖ୍ୟ ଚିକିତ୍ସାଳୟ ଠାନେ ଜିଲ୍ଲା ଜନସ୍ୱାସ୍ଥ୍ୟ ଅଧିକାରୀ ଡାକ୍ତର ପୂର୍ଣ୍ଣଚନ୍ଦ୍ର ପ୍ରଧାନଙ୍କର ଅଧ୍ୟକ୍ଷତା ଥି ଡେଙ୍ଗୁ ଦିବସ ପାଲିତ ହେଇଯାଇଛେ। ଡେଙ୍ଗୁନୁ ରକ୍ଷା ପାଇବାର ଲାଗି ନିଜର ଇଲାକା ସଫା ସୁତୁରା ରଖବାର୍‌କେ ଅଧିକାରୀମାନେ ଲୋକକୁ ସଚେତନ କରିଥିଲେ। ବୌଦ୍ଧ ଜିଲ୍ଲା କଣ୍ଟାମାଲ ଥାନା ବରଗାଁ ପଞ୍ଚାୟତ ଡୁଲାବାଲି ଗାଁନ ପୁଲିସ ଜନସମ୍ପର୍କ ଶିବିର ହେଇଯାଇଛେ। ଶିବିର ଥି ଆରକ୍ଷୀ ଅଧୀକ୍ଷକ ରାହୁଲ ଗୋଏଲ ଯୋଗ ଦେଇକରି ଲୁକ୍‌କୁ ଗଞ୍ଜେଇ ଚାଷନୁ ଦୂରେ ରହବାର୍‌କେ ପରାମର୍ଶ ଦେଇଛନ୍। ଇ ଅବସରେ ଛୁଆମାନକୁ ପଢ଼ା ବହି, ଖେଲନା, ମହିଳାମାନକୁ ଘରକରା ସାମାନ ବଣ୍ଟା ଯାଇଥିଲା। ଶିବିରନ ଗାଁର ଲୁକର ଭିତରେ କ୍ରିକେଟ, ଭଲିବଲ ପ୍ରତିଯୋଗିତା କରାଯାଇଥିଲା। ବଲାଙ୍ଗୀର ଜିଲ୍ଲା ଗନ୍ଧମାର୍ଦ୍ଦନ, ଚକରତାଣ୍ଡି ଆର୍ ଖୁରିପାଣି ଜଙ୍ଗଲନ ଦୁଇଟା ମାଓବାଦୀ କ୍ୟାମ୍ପକେ ପୁଲିସ ଠାବ୍ କରିଛେ। ଗନ୍ଧମାର୍ଦ୍ଦନ ଜଙ୍ଗଲନ ମାଓ ଗତିବିଧି ଥିବା ସୂଚନା ପାଇକରି ପୁଲିସର ଦୁଇଟା ଡିଭିଏଫ୍ ଟିମ୍ ଖାନତଲାସି କରିଥିଲେ। ମାଓ କ୍ୟାମ୍ପନୁ ବହୁତଟେ ମାଓ ଦରବାର ପୁଲିସ ଜବତ କରିଛେ। ରାଜ୍ୟର କେତେଟା ଜାଗାନ ଆଜ୍ ଜବର ଧୁକାଗଡ୍ଡି ଆର୍ ବର୍ଷା ହେଇଛେ। ଭିନ୍ ଭିନ୍ ଜାଗାନ ଚଡ଼କ ମାରିକରି ଛଅ ଜଣଙ୍କର ଜୀବନ ଯାଇଥିବାର ସୂଚନା ମିଲିଛେ। ଭୁବନେଶ୍ୱର ଆଞ୍ଚଲିକ ବିଜ୍ଞାନ କେନ୍ଦ୍ରର ସୂଚନା ଅନୁସାରେ ଆଏବା 24 ଘଣ୍ଟା ଭିତରେ ରାଜ୍ୟର କେତେଟା ଜାଗାନ ଧୁକାଗଡ୍ଡି ସାଙ୍ଗେ ହାଲକା ବର୍ଷା ହେଇପାରେ। ଆଜ୍ ରାଜ୍ୟର ସବୁନୁ ଜହ ତାତି ସମ୍ବଲପୁର ଆର୍ ସୁନ୍ଦରଗଡ଼ନ 41.2 ଡିଗ୍ରୀ ସେଲସିୟସ୍ ରେକର୍ଡ କରାଯାଇଥିବାର ବେଲେ ପାଞ୍ଚ ସହରର ତାତି 40 ଡିଗ୍ରୀ ଉପରେ ରହିଥିଲା। ଶେଷେ ମୁଖିଆ ଖବର ଫେର୍ ଘାଏ। ସମ୍ବଲପୁର ଚିପିଲିମା ଠାନେ 100 କୋଟି ଟଙ୍କା ଖର୍ଚ୍ଚାତି କରାଯିବା ମାଛ୍ ଚାଷ ପ୍ରକଳ୍ପ, କହେଲେ କେନ୍ଦ୍ର ଶିକ୍ଷାମନ୍ତ୍ରୀ। କୁଚିଣ୍ଡା ଇଲାକାର ବିକାଶ ଲାଗି 100 କୋଟିନୁ ଅଧିକା ଟଙ୍କାର ପ୍ରକଳ୍ପର କଲେ ଶିଳାନ୍ୟାସ ଆଉ ଉଦ୍ଘାଟନ। ଅପରେସନ ସିନ୍ଦୂର ହେଉଛେ ଭାରତୀୟ ସେନାର ସାହସ ଆର୍ ନାରୀ ସମ୍ମାନର ପ୍ରତୀକ, କହେଲେ ମୁଖ୍ୟମନ୍ତ୍ରୀ। ରାଜ୍ୟ ଶିଳ୍ପ ତାଲିମ ଲାଗି ବିଶ୍ୱସ୍ତରୀୟ ଦକ୍ଷତା ବିକାଶ କେନ୍ଦ୍ର ସ୍ଥାପନା କରବାର୍‌କେ ଓଏମସି ପ୍ରତିଷ୍ଠା ଦିବସ ଥି ମୁଖ୍ୟମନ୍ତ୍ରୀଙ୍କର ପ୍ରସ୍ତାବ। ଆଉର୍ ଡେଙ୍ଗୁ ରୋଗ ବାବଦେ ଲୋକକୁ ସଚେତନ କରବାର୍ ଲାଗି ଆଜ୍ ପାଳନ କରାଯାଉଛେ ଜାତୀୟ ଡେଙ୍ଗୁ ଦିବସ। ଆଜିର ଆଞ୍ଚଲିକ ଖବର ଇନୁ ଶେଷ ହେଲା। ଜୁହାର।